ଆଉ କେନ୍ତା ଅଛନ୍? ଭଲ୍ ଥିବେ ତ। ଆସୁନ୍ ଦେଖମା ଆଜକା ଗୁଟେ ଡୁଲୁ ଭାଇର ଗୁଟେ ସୁନ୍ଦର କମେଡିଟେ, ଯେ କି ବର୍ତ୍ତମାନ ନି ନ, କିନ୍ତୁ ତାକର ଯେତେ ଗୁଡ଼େ କମେଡି ବନା ହେଇଛେ, ସେଟା ଗୁଡ଼ାକ ବହୁତ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି, ଆପଣମାନଙ୍କୁ ବି ଭଲ୍ ଲାଗୁଥିବା। ଯାହା ହଉ, ସେ ବହୁତ ବଢ଼ିଆ ସ୍ମୃତିଟେ ଇନ ଦେଇ ଯାଇଛନ୍, ଯେ କି ନିଜର କମେଡି ମାଧ୍ୟମରେ ସେ ଲୋକମାନଙ୍କୁ ହସଉଥିଲେ, ଆଉ ବର୍ତ୍ତମାନ ବି ତାକର ଭିଡିଓ ଦେଖିଲେ ବହୁତ ହସା ଲାଗ୍ସି। ତ ଆସୁନ୍, ତାକର ଛୋଟ୍ଟେ ଭିଡିଓ ଟେ ଦେଖମା ଆଉ ଟିକେ ରିଆକ୍ସନ୍ କର୍ମା। ବୁଝଲୁ କି ନି? ଥଣ୍ଡା ଥଣ୍ଡା ପାନି ସେ ନହାନା ଚାହିଏ। ଯେନ୍ ଜାଡ଼୍ ଯେ ପାଗଲ ହେଇଯିବୁ। ଏ ବାବା, ମସ୍ତି ଖରାପ ହେଇଯିବା, ବାହାର ବାଟେ ସବୁ। ଫିର୍ ଭି ଶାସ୍ତ୍ର କହେଲା, ଥଣ୍ଡା ଥଣ୍ଡା ପାନି ସେ ନହାନା ଚାହିଏ, ଗାଁର ଧୁଡ଼ାର ପାଏନ୍। ଏ! କାଁ କରୁଛୁ ବା? କାଁ ହେଲା ବେ? କାଁ ଏଟା ଲେଖା ହେଇଛେ ଯେ ଦେଖିଆ। ତୋର ବୁଆ ପାଗଲ ହେ, ଟିଭି ଦେଖବୁ ପାଏନ୍। ର, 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 ର। କାଁ ହେଲା? ଇଦି ଦେଖିଆ କାଣା ଲେଖା ହୋଇଛେ ଯେ। ତୋର ବୁଆ ପାଠ ନି ପଢ଼େଇବା? ତୋର ବୁଆ ପାଠ ପଢ଼େଇଛେ। ତ ଫାର୍ଷ୍ଟ କ୍ଲିପ୍‌ରେ ଦେଖଲେ ଡୋଲୁ, ଯେ କି ନଲକୁଆଁର ଯେନ୍ଟା କି ଆମର କହେସୁଁ ଟାଙ୍କି, ଯେନ୍ଟା କି ଆମର ଖରାପ ପାଏନ୍ ଯାଏସି, ସେନ ଜାଗାରେ ଗାଧୁଛନ୍। ଆଉ ତାକୁ ଇନ ଜଣେ ତାକର ସାଙ୍ଗ ଇନ ଗାଧବାର୍ ଲାଗି ମନା କରସନ୍, ଆଉ ସେଟା ସେ ରିପ୍ଲାଏ ଦେଇଦେସନ୍, ବହୁତ ବଢ଼ିଆ ରିପ୍ଲାଏ ଦେଇସନ୍। ଆଗକେ ଆସୁନ୍ ଦେଖମା, ଆଉ ଏନ୍ତା ଟିକେ ଯୁଡ଼ି ରହୁନ୍, ଆଗକେ ଆଗକେ ଆଉ ଭଲଟା ଅଛେ। ଆଉ ଚନ୍ଦ୍ର କେରକେଟ ଗାଧେଇବା ମନା ନୁହେଁ। ବେଟା ତୁର ଦେଖବୁ। କାଁ ହେଲା ଯେ? ଚନ୍ଦ୍ର କେଟକେଟ ହୋ କି ଫେଟ ଫେଟ ହୋ ବେ, ମୁଇଁ ନି ଜାନେ କାହାକେ ଚନ୍ଦ୍ର କେଟକେଟ ଫେଟ ଫେଟ କେ। ଏବଂ ନଲକୁଆଁ ନେ କାନ ଗାଧବାର ମନା ହେ, ଧୁଡ଼ାର ଥି ବି ଗାଧବାର ମନା ହେ। ତୁଇ ବେଟା ଧୁଡ଼ାର ପାଏନ୍ ଗାଉଛୁ। ଦେଖିଆ ବେ। ବହୁତ ବଢ଼ିଆ। ଦେଖ। ତ ଫାଇନାଲି ତାକର ସାଙ୍ଗ ଇନ ଆସିକରି ସେ କହେଲା ପରେ ସେ ଡୁଲୁ ତାକର ସାଙ୍ଗ କିନ ଦେଖି ଦେସନ୍ ଯେ ସେ ଡ୍ରେନ୍ ଭିତରେ, ଯେନ୍ ସେ ଡ୍ରେନ୍ ଭିତରେ ସେ ବାଲ୍ଟିଟେ ରଖିସନ୍ ଆଉ ସେ ବାଲ୍ଟିଟେ ଗାଧୁସନ୍। ଏତ୍କି ଥି ମାନେ କମେଡିଟା ସରିଯାଏସି। ବହୁତ ବଢ଼ିଆ କମେଡି, ମତେ ତ ଭଲ୍ ଲାଗ୍ସି। ମତେ ବି କମେଡିଟା ଭଲ୍ ଲାଗଲା, ଆପଣମାନଙ୍କୁ ବି ଭଲ୍ ଲାଗବା, ଭଲ୍ ଲାଗିଥିବା। ଫାଇନାଲି ମତେ ବି କମେଡିଟା ଭଲ୍ ଲାଗଲା, ଆପଣମାନଙ୍କୁ ବି ଭଲ୍ ଲାଗିଥିବା ବୋଲି ମତେ ଆଶା ଲାଗୁଛେ। ଯଦି ଭିଡିଓଟା ଯଦି ଭଲ୍ ଲାଗିଥିବା, ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିବେ।